କେତେବେଲେ ଆସବେ ଯେ କିଏ ଜାନେ। ସକାଲୁ ଯାଇକରି ବେଲବୁଡ଼ା ଆସବାର୍ ଲୋକ୍, ହେଁ, 4 ଦିନ ହେଇଗଲାନ ଆସବାର୍ ନାଇଁ। ଇ ଦୁହି ଶାଲି ଭେନେ ଖାଲି ଆସୁନ୍, ଦେଖୁତ କେନ୍ତା କହେମି ହେତାକୁ ଯେ। ଇଆଡ଼େ ଯେ ମୋର୍ ଦେହେ ଯେ ଭଲ୍ ନାଇଁ ଲାଗବାର୍, ମୋର୍ ବୁହେନ୍ଟା ଆସଲେ କରି ଧରି ଲାଗବ ବୋଲି କେତେ ଆଶା କରିଛେଁ ମୁଇଁ, ହେଁ, ଆର୍ ଏତେ ଲେଟ୍। ରହ, ଖାଲି ଆସୁନ୍। ଶୁନ ତ ଭେନେଇ। ଭେନେଇ କାହାକେ ବୋଲସୁ ବୋ, ଏଁ? କେନ୍ ଯୁଗେ ମୁଇଁ ତୋର୍ ଭେନେଇ ଥିଲି, ଇହାଛିନି ତୋର୍ ଭେନେଇ ଅଛେଁ କାଁ କହ ତ? ଯେ ମୋର୍ ନାନୀକେ ମତେ ଡର୍ ଲାଗୁଛେ ଯେ, ଘରେ ରହି ରୁହା ଦେବା କି? ତୋର୍ ନାନୀକେ ତୁଇ ଡରସୁ କାଁ ବୋ? ହେତାକେ ମୁଇଁ ଆନିଥିଲି କି ହେ ମତେ ଆନିଥିଲା କହ ତ? ଏଁ? ତୁଇ ଡରା ଡରି ନାଇଁ କର୍। ଯଦି ଆମକୁ ଦୁହିକୁ ରହି ନାଇଁ ଦେଲା କିନି, ମୁଇଁ ହେତାକେ ରହି ନାଇଁ ଦିଏଁ, ବୁଝଲୁ? ହଁ। ଆରେ, କଥା ଥି ପରେ ଯେନ୍ ଶାଲି ଅଧା ଘରବାଲି, ଶାଲି ଅଧା ଘରବାଲି ନାଇଁ ବୋଲସନ୍ କେଁ? ଆଜ୍ ପୁରା ପ୍ରୁଫ୍ କରିଦେମା ସମକୁ କି ଶାଲି ପୁରା ଘରବାଲି ବୋଲି, ହେଲା? ଚାଲ୍। ଆଲମଦାର ଗୋ, ତୁମର ସୁରୁ ବହେନ ଗୋ ବହେ ସୁନ୍ଦର। ନାନୀ, ନମସ୍କାର। ହେ ଭଗବାନ, ଇଟା କାଏଁ ଦିନ ପଲେଇ ଆଏଲା? ଇଟା କାଏଁ ଦିନ ଦେଖବାର୍ ପଡୁଛେ ମତେ? ହେ ଭଗବାନ। ଏ ବୁଆ, ଛାଡ଼ ମତେ, ଛିଁ ନାଇଁ। ଦେଖି ଗୁଟେ। ମୁଇଁ କାଣା ଛାଞ୍ଚି ହେଇଯାଇଛେଁ ଯେ ତୋତେ ଧରି ପକାଲି ଯେ କହି ପକଉଛୁ? ନା ତ ଆର୍ କାଣା? ହେଁ? ମୋର୍ ହେଇକରି ପରେ ଥିଲ? ଇ ସବୁ ଇଟା କାଣା ଦେଖବାର୍ ପଡୁଛେ? କାଁ ହେଲା ଯେ ଗୋ ନାନୀ, ତୁଇ ଏତ୍କି ରାଗ ହଉଛୁ? ନାଇଁ ରେ ମୋର୍ ସୁନା ବୁହେନ୍, ତୁଇ ବହୁତ ବଢ଼ିଆ କାମ କରିଛୁ। ହେତିର୍ ଲାଗି ତୋତେ ମୁଇଁ ରାଗ ହଉଛେଁ, ବୁଝଲୁ ତ? ତୁଇ ଯେନ୍ କାମ କରିଛୁ କି ନି, ତୋତେ ଆଲତି ଉତରେଇ କରି ଘରକେ ନେବାର୍ କଥା। ଶୁଭ କାମ ଥି ଡେରି କାଏଁ କର୍ମା? ଆସ, ଦୁଇଟା ଆସ, ଆସ, ଚାଲ ଘରକେ ଚାଲ। ତୁଇ ମୁରୁଖ ମାଇଝିଟେ ଆଉ କାଏଁ ରେ? କାଣା ମୁରୁଖ ଗୋ? କାଣା ମୁରୁଖ? ତୋର୍ ଲାଗି ଗୁଟେ ଭଲ୍ କାମଟେ କଲି ବଏଲେ ନା କାଏଁ ତୁଇ ମତେ ରାଗ ହଉଛୁ? କାଏଁ ଭଲ୍ କାମଟା କରିଛ କହ ତ? ମୁଇଁ ଜାନି ନାଇଁ ପାରବାର୍ ସେଟା, ଦେଖି ବି ନାଇଁ ପାରବାର୍। କେନ୍ତା ଭଲ୍ କାମ ଯେ ତୁମର? ଆରେ, ତୋର୍ ଭଲର୍ ଲାଗି ମୁଇଁ କରିଛେଁ ଯେ ମୁଇଁ ଅସାର୍ ହେଇଗଲି। ତୋତେ 2 ଦିନେ 4 ଦିନେ ତୋତେ ଜର୍ ହଉଛେ, ଡାକ୍ତର ବି ତୋତେ କାମ କରବାର୍ ଲାଗି ମନା କରିଛେ, ମୁଇଁ ତୋର୍ ବହେନକେ ଆନି ଆଇଲି ଯେ କାଣା ଅସାର୍ କଲି, ଏଁ? ଯଦି ବାହାରୁ ଗୁଟେ ଯଦି ମାଇଝିଟେ ଧରି ଆନିଥିଲେ ତୋତେ ଭଲ୍ ଲାଗିଥିତା? ଯେ ମୁଇଁ କାଣା ମରିଗଲିନ? ହାଁ? ମରିଗଲିନ କାଁ କହ? ଯେ ତୁମେ ଆର୍ ଗୁଟେକେ ବିହା କରି ଆନି ଆଇଛ, ଫେର୍ ସେଟା ମୋର୍ ବୁହେନ୍ ନାଏ, ଦୁସରା କେନ୍ ଟୁକେଲ୍ ହେଇଥିଲେ ଦୁସରା କଥା। ହାଁ, ତମକୁ କାଁ ବୋଲିଥିଲି ମୁଇଁ? 2-4 ଦିନ ଲାଗି ଆନବ ଗୋ ମୋର୍ ବୁହେନକେ, କାମ ବୁତା ଟିକେ କରି ଲାଗବା ବୋଲିକରି ବୋଲିଥିଲି। ଇ ବୁଆ, ତୁମେ ତ ବିହା କରି ଆନି ଆଇଛ ଘରକେ ପୁରା ସିଧା। ଆରେ, 2-4 ଦିନ ଲାଗି କାଁ ହେଲେ ଯେ ଆନିଥିତି? ଇହାଛିନି ପୁରା ଲାଇଫ୍ ଟାଇମ୍ ଲାଗି ଆନି ଆଇଛେଁ। ଲାଇଫ୍ ଟାଇମ୍ ଲାଗି ଆନି ଆଇଛ ବୋଲୁଛ? ତୁମେ ତ ଆନି ଆଇଲ ତୁମର ଲାଇଫ୍ ଟାଇମ୍ ଲାଗି। ମୋର୍ ଲାଇଫ୍ ଟା ଯେନ୍ ବରବାଦ ହେଇଗଲା, ହେଟା କେନ୍ତା କରମି ମୁଇଁ? ନା ଲୋ, ତୁଇ ବି ମୋର୍ ବର ଲେଞ୍ଚ ପଛେ ପଛେ ପଲେଇ ଆଇତୁ ବୋଲ ନାଇଁ କେଁ? ମୁଇଁ କାଁ କଲି? ମତେ ଏନ୍ତା କହିଲେ ଯେ ମୁଇଁ ମନା ବି କରି ନାଇଁ ପାରଲି। ତୁମେ କାଣା କଲ? ନାଇଁ, ନାଇଁ, କାଣା କଲ ତୁମେ ଯେ ମୋର୍ ବୁହେନଟା ମନା କରି ନାଇଁ ପାରଲା କହ ତ? ହେଁ? ମୋର୍ ବୁହେନ କେତେ ସତୀ ସାବିତ୍ରୀ। କଲେଜ ଗଲେ ମୁଡ଼ ଗାଡ଼ି କରି ଯାଏସି ଆର୍ ମୁଡ଼ ଗାଡ଼ି କରି ଆଏସି। ଇ କାମ ତ ଏନ୍ତା କେଭେ ନାଇଁ କରେଇ। ତୁମେ କାଣା କରିଛ ମତେ କହ ଜଲଦି। କହ। ଆରେ, ମୁଇଁ ତାକେ କାଣା କଲି? ଖାଲି ଏତ୍କି କହେଲି ଯେ ନାଇଁ କାଁ, ତୋର୍ ନାନୀକେ ଧୁମ୍ ଜର୍ ଆନୁଛେ ରେ, ଆର୍ କେତେ ଦିନ ବଞ୍ଚବା, ଚାଲ୍ ଟିକେ ତାର୍ ସେବା ମାନେ ଟିକେ କରବୁ ବୋଲିକରି ନାଇଁ କାଁ, ଏଟା ଧରିକରି ପଲେଇ ଆଇଲି। ଓହୋ, ମୁଇଁ ମରିଯିମି ବୋଲି ଭାବଲ ନ? ହେଁ? ହେଥିର୍ ଲାଗି ଆଗରୁ ଇଟା ଷ୍ଟେପନିଟା ଆନି ଦେଇଛ, ନାଇଁ କେଁ? ନାଇଁ ଲୋ ରାନୀ, ଏନ୍ତା ନାଇଁ ସେ। ଇମାନେ ଏନ୍ତା ବତରେ କହିଲେ ଯେ ବି ମନା ବି କରି ନାଇଁ ପାରଲି। ଆଏଁ? କାଁ ବୋଇଲୁ? ଇମାନେ? ଇମାନେ କହୁଛୁ ତୁଇ? ହେଁ? ଭେନେଇ ନୁ ଫେର୍ ଇମାନେ କେଭେ ଆଇଗଲେ ନ? ହେଁ? କହ ତ ଟିକେ ମତେ। କେଭେ ଆର୍ ହେତା? ଆଇଠାନୁ ହେଲା। ଆର୍ କାଣା ଭେନେଇ ବୋଲବା କାଏଁ ଇହାଛିନି? ଲୋକମାନେ ମତେ କାଁ ବୋଲବେ କହ ତ? ତାର୍ ଥୁତନା ମୁହଁ ନାଇଁ ନ ଯେ ତୁମେ କହି ମରୁଛ? ତାର୍ ଥୁତନା ମୁହଁ ଗା, ତୁଇ ନିଜର୍ ବହେନଟାକେ ହେନ୍ତା କିଏ କହେସି ଗା? ହେଁ? ବୋଲେ ତ ଆଏଲାନ, ଆରାମ ସେ ପଟି ରୁଟି କରି ରହେତ କି ନି କହ ତ? ନାଇଁ, ପଟି ରୁଟି କରି ରହେ ମୁଇଁ, ବୁଝିଲ ତ? ବଞ୍ଚିଥିବାର୍ ତକ୍ ଇ ସବୁ ମୁଇଁ ସ୍ୱୀକାର କରି ନାଇଁ ପାରେ। ମୁଇଁ ମରିଗଲେ ଯାହା କରବ କରୁଥିବ, ବୁଝିଲ? କାଁ ହେଲା ଯେ ମା, ମରିଯିମି ବୋଲଛୁ? ଦେଖୁଛ କି ନି କାଣ୍ଡ ସବୁ? ମୁଇଁ ଜି ଥାଉନ୍ ଥାଉନ୍ କାହାକେ ନାଇଁ ପାଇଲେ, ମୋର୍ ବୁହେନକେ ଧରିକରି ପଲେଇ ଆଇଛନ୍। ଆଁ? ତୁଇ ଇଟା କାଁ କାମ କରିଛୁ ରେ ବାବୁ? ତୁଇ ଏଡ଼କି ଓଇନ୍ ଟୁକେଲଟେ ଥାଇକରି ତୁଇ ତୋର୍ ଶାଲିକେ ଧରିକରି ଆଇଛୁ? ହେ ବୋ? ହେଁ? କାଣା ଉଁ କରୁଛୁ, ଏନ୍ତା ଏନ୍ତା କରୁଛୁ? ତୋର୍ ମନକେ ନାଇଁ ଗଲା ଏ ଟୁକେଲକେ ବୋଲେ ତୋର୍ ଶାଲିକେ ଆନିଥିତୁ କିନି? ହେଁ? ତୁଇ କାଣା ନିନ୍ଦା ବଦନାମ କରବୁ? ଆମକୁ ଇ ଘରେ ଘରେ ଇଟା ଗାଳି ମାଲ୍ ଲଗାବୁ? ତୁଇ ବନ୍ଧୁକେ ବନ୍ଧୁ ବଦନାମ କରାବୁ? କାଁ ପିଲାଟେ ହେଇଛୁ ବୋ ତୁଇ? ତୋତେ ଟିକେ ବି ଲାଜ୍ ସରମ୍ ନାଇଁ ଲାଗବାର୍ ନା? ଆନୁନ୍, ଆନୁନ୍ ତ ଆନି ଆଇଛେଁ ଗୋ ନନା। ଆଇ ତାକେ କାଣା ମୁଇଁ ଏକଲା ଛାଡ଼ି ପାରମି? ବୁଫରି ବେସାହାରା ନାଇଁ ହେଇଯାଏ? ଆନଲୁ ତ ଠିକ୍ କଲୁ। ଇ ଟୁକେ ଯଦି ବିଷ ମହରା ଖାଇଦେଲେ କେନ୍ତା କରବୁ? ଗାଁ ଲୁକେ ସଭେ ସବୁ ତୋକେ ବଦନାମ ଦେବେ। ଆର୍ ଯେ ହେଲା ପଡ଼ିଥିବୁ ବୁଆ, କଡ଼ି ଲାଗିଥିବା, ମୁଇଁ ଯାଉଛେଁ। ହଗୋ, ତମକୁ ସତେ ଜେଲକେ ନେଇଯିବେ? ନାଇଁ ରେ, ମୁଇଁ କାଣା ମୁନୁଷ୍ ମାରିଛେଁ ଯେ ମତେ ପୁଲିସ ଜେଲ୍‌କେ ନେଇଯିବା, ଏଁ? କାଁ ବଏଲ, କାଁ ବଏଲ? ମୁନୁଷ୍ ମାରବାର୍ ନୁ ଆଉ ବଡ଼ ଅପରାଧ କରିଛ ତୁମେ, ବୁଝଲ ତ? କାଁ ଅପରାଧଟା କରିଦେଲି ରେ? ମୋର୍ ବହେନ୍‌କେ କେତେ ବରଷ ହଉଛେ? କେତେ ବରଷ ହଉଛେ, ମତେ ପହେଲା ବତ। ତତେ କେତେ ବରଷ ହଉଛେ ରେ? ମତେ ନା 17 ବରଷ 6 ମାସ ହଉଛେ। ତତେ 18 ବରଷ ନୁହେଁ ହୁଏ, ଆର୍ ବିହା ହେବାର୍ ଲାଗି ମଲମଲେଇ ଯାଉଥିଲୁ ବେ, ମଲମଲି ଡଙ୍ଗା, ତୋର୍ ମଲମଲିପନ୍ ଛଡ଼ାମି ଆ। ମୁଇଁ ଗୁଟେ ଟ୍ରଷ୍ଟେଡ୍ ଗେମିଂ ବ୍ରାଣ୍ଡ ଲୋଟସ୍ 365 ବିଷୟରେ ଥି କହେମି, ଯେନ୍ଥିର ବ୍ରାଣ୍ଡ ଆମ୍ବାସେଡର ଅଛନ୍ କାଜଲ ଅଗ୍ରୱାଲ, ନୱାଜୁଦ୍ଦିନ ସିଦ୍ଦିକୀ ଆଉ ଉର୍ବଶୀ ରୌତେଲା। ଇଟା ସବୁନୁ ପୁରୁଣା ଗେମିଂ କମ୍ପାନୀ ଆଏ, ଯେନ୍ଟା କି 2015 ଥି ଇଟା ଭାରତ ଥି ଆକ୍ଟିଭେଟ୍ ହେଇଛେ। ଇନୁ ଆପଣମାନକୁ କ୍ରିକେଟ, ଫୁଟବଲ ଆଉ ଟେନିସର ଅପଡେଟ୍ ମାନେ ମିଲସି। ଇନୁ ଆପଣମାନେ 1000+ ଲାଇଭ୍ ଗେମ୍ ଖେଲିକରି ଆମାଜିଂ ରିୱାର୍ଡ ମାନେ ଜିତି ପାରବେ। ଇ ପ୍ଲାଟଫର୍ମ ଥି ଆପଣମାନକୁ ବେଷ୍ଟ ଅଫର ସାଙ୍ଗେ ସାଙ୍ଗେ ପ୍ରମୋସନ ବି ମିଲସି। ଆଉ ଇଥିରୁ ଖାସ୍ ବାତ ଇଟା ଯେ ଇଥି 7/1-1 କଷ୍ଟମର ସପୋର୍ଟର ଅଛନ୍। ଆଉ କାଣା କେ ଦେଖଲ, ଇହାଚିନି ଖେଲ ଆଉ iPhone 13, royal Enfield, Samsung Galaxy S22 Ultra, ଇନ୍ତା ଏକ୍ସାଇଟିଂ ଗିଭୱେ ମାନେ ଜିତ। ତାର ସାଙ୍ଗେ ବୋନସ୍ ଅଫରର ଲାଭ ଉଠ। ଭେନେଇ ଗୋ। ଫେର୍ ଭେନେଇ ବଏଲୁ କାଏଁ ରେ? ହରେ ମୁଇଁ ତୋର୍ ଭେନେଇ ଆଏ, ହେଁ? ସୁରେ ସୁରେ କହି ହେଇଯାଉଛେ। ତେ, ଶୁନ୍ ତ, ଇହାଚିନି ତୋର୍ ପାଖେ ଏକଲା ଅଛେଁ ବୋଲି କେନ ଭେନେଇ ବଲି ଦଉଛୁ ଯେ ଚଲି ଯାଉଛେ। କେନ୍ ଧର୍ କେନ୍ ଯାତ୍ରା ଜୁତ୍ରୀ ଦେଖି ଯିମା, ଯଦି ହେନ ତୁଇ ଭେନେଇ ବଲବୁ ବେଲେ ଲୋକ୍ ମାନେ ଆମକୁ ନାଇଁ ହସି ଦିଅନ୍ତ କାଏଁ ରେ? ଯେ ଶୁନ ତ ଗୋ, ମୋର୍ ନାନୀକେ ଦେଖଲେ ମତେ ଭଲ୍ ନାଇଁ ଲାଗବାର୍। ତାର୍ ଜାଗାଟା ମୁଇଁ ନେଇଗଲି। ତାର୍ ଜାଗାଟା ନେଇଗଲୁ ଯେ କାଁ ହେଲା? ନାଇଁ ନେ ତୁ। ଆରେ, ଯେତେବେଲେ ତୁମର୍ ଘରକେ ଦେଖି ଯାଇଥିଲି, ତୁଇ କେନ ଥିଲୁ ଯେ ନାଇଁ ବାହାରଲୁ, ନାହେଲେ ତୋତେ ବିହା ହେଇକରି ଚୁଟେ ଥି ନାଇଁ ଆନିଥିତି କାଁ କହ ତ? ହେଁ? ହଁ ଯେ, ଫିର୍ ବି ମତେ ଭଲ୍ ନାଇଁ ଲାଗବାର୍। ତୋତେ କାଁ ଯେ ଭଲ୍ ନାଇଁ ଲାଗବାର୍? ତୋତେ ଯେନ୍ ଶାଲି ଅଧା ଘରବାଲି ହେଇକରି ଥିଲୁ ଯେ ହେଟା ତୋତେ ଭଲ୍ ଲାଗୁଥିଲା। ଇହାଚିନି ପୁରା ଘରବାଲି ହେଲୁ ଯେ ତୋତେ ଭଲ୍ ନାଇଁ ଲାଗବାର୍। କପାଲ ଲେଖନ କେ କରିବ ଆନ। ଯେନ୍ଟା ତୋର୍ ମୋର୍ ଭାଗ୍ୟେ ଥିଲା, ହେଟା ହେଲା, ବୁଝଲୁ କି ନି? ହେତେବେଲେ କାନ ସଂଯୋଗଟା ନାଇଁ ଲାଗିଥାଇ ଯେ ତୋତେ ବିହା ହେଇ ନାଇଁ ପାରଲି। ଇହାଚିନି ତ ଭଗବାନ ଜୁଟେଇ ଦେଲା ନା। ଯଦି ତୁଇ ଚିନ୍ତା ନାଇଁ କର୍, ହୁମା ମେଲା ଆଉଛେ, ଆରାମ ସେ ତୋତେ ବୁଲେଇ ନେମି, ତୋର୍ ଟେନସନ୍ ନାଇଁ କାଁ ପୁରା ଦୂର୍ ହେଇଯିବା, ବୁଝଲୁ? ହଁ, ବଢ଼ିଆ ବୋ, ହେଁ? ହେଁ? ବଢ଼ିଆ, ହୁମା ମେଲା ବଲ୍ ନାଇଁ କେଁ? ଇ ଘରେ ତ ହୁମା ମେଲା କଲୁ ନ, ଯାହା ମେଲା ବସାଲୁ ନ, ବସାଲୁ ନ, ଆଉ ହୁମା ମେଲା ଦେଖି ଯିବୁ ଗୁଟି। ଆଶୀର୍ବାଦ ତେ ଦେବାର୍ ଲାଗି ପଡୁଛେ ରେ ମା, ନାହେଲେ ନାଇଁ ତୋତେ ଆଶୀର୍ବାଦ ଜାଗା ଥି ଆର୍ କାଁ କାଣା ଦେତି। ହବ ବାବୁ, ଇଟା ତୁଇ କର୍ମ ବୋଲି ହେଲେ କର୍ମ କଲୁ ତୁଇ, ହେଁ? ହେ ଭୁଆସେନ୍ଟାର୍ ଦେହେ ପାହା ଠିକ୍ ନାଇଁ ରହେବାର୍, ତାହାକେ ସକଲା ବଟଲା କରି କେନ୍ ଡାକ୍ତର ସର୍ଜନ ଭଲ୍ ଜାଗାକେ ନେଇକରି ଦେଖାତୁ ସିନେ, ତାର୍ ବହେନ୍ଟାକେ ଦେଖ ତ ଧରିକରି ତୁଇ ପଲେଇ ଆଇଲୁ ଯେ, ତାହାର୍ ଲାଗି ବି ଗୁଟେ ଖରାପ୍ ଜିନିଷ୍ ହେଲା, ଆର୍ ଆମର୍ ଘରର୍ ଲାଗି ବି ଗୁଟେ ଖରାପ୍ ଜିନିଷ୍ ଆଏ ଇଟା। ହେଟା କାଁ ଖରାପ୍ ଜିନିଷ୍ ବାପା? ହେ ମୋର୍ କନିଆ ନାଇଁ ପାରବାର୍, ତମକୁ ସେବା ସୁବି କେ କରବା? ଇ କରବା ନା, ହେଁ? ହେଟା ଗୁଟେ ତୁମର ଯେନ୍ତା ବହ, ଇଟା ଗୁଟେ ହେନ୍ତା ବହ। ହେତାକେ ତୁମେ ଯେନ୍ତା ସମ୍ମାନ ଦଉଛ, ଇତାକେ ହେନ୍ତା ସମ୍ମାନ ଦେବ। ହେତାର ଯେନ୍ତା ଇ ଘରେ ଅଧିକାର ଅଛେ, ଇତାର ବି ହେନ୍ତା ଅଧିକାର ହେବା। ଏ ବୁଆ, ଏତେ କଥା ଶିଖଲୁ ନ ତୁଇ? ହେଁ? ତୁଇ ମୋର୍ ବୁଆ ଏ କି ମୁଇଁ ତୋର୍ ବୁଆ ଏ? ବାପରେ, ଏତେ ଜ୍ଞାନ ମୋର୍ ନାଇଁ ଥାଏ ରେ ବୁଆ। ହେଁ? ତୁଇ ତ ପୁରା ମୋର୍ ଜ୍ଞାନ ଖୁଲି ଦେଲୁ ଏକଦମ୍। ଯେନ୍ ଭାଷା କହୁଛୁ ଆର୍ ଯେନ୍ ଯୁକ୍ତି କରୁଛୁ। ଏ ବୁଆ, ତୁଇ ତ ମୋର୍ ଗୁରୁ ହେଇଯିବୁ ଏଛେନୁ, ହେଁ? ହେନ୍ତା ନାଇଁ ଗୋ ବାପା, ତୁମେ ମୋର୍ ବାପା ଓ। ମୋର୍ ଶାଲିକେ ମୁଇଁ ଭଲ୍ ପାଉଥିଲି ବେଲେ ବୁଫରିକେ ଅଲଗା ହାତେ କେନ୍ତା ଟେକି ଦେଇଥିତି ବୋଲିକରି ନାଇଁ କେଁ, ହେଥିର୍ ଲାଗି ମୁଇଁ ଆନି ଆଇଲି, ବୁଝଲ? ଆର୍ ଭଲ୍ ଭି କଲି ବାପା। ଆରାମ ସେ ନାଇଁ କେଁ ଦୁଇ ବହନୀ ନାଇଁ କେଁ ସାଙ୍ଗେ ରହେବେ, ହେଟା ଭାବିକରି ମୁଇଁ ଆନିଛେଁ, ବୁଝଲ? ଇ ସମାଜ କାଁ ବୋଲବା ବୋ? ହେଁ? ଇ ସମାଜ କାଁ ବୋଲବା? ଯୁଡ଼େ ବହେନ ଗୁଟେ ଘରେ ଏନ୍ତା ହେସି କେଁ? ସମାଜ କାଁ ବୋଲବା ବାପା? ହେ ସମାଜ କେ ନାଇଁ କେଁ, ହେ ଖସି ଆର୍ ବୁକା ଥି ନାଇଁ କେଁ ସମାଜ ଚୁପଚାପ ରହିଯିବା, ବୁଝଲ? ହେ ସମାଜ ଖାଲି ନାଇଁ କେଁ ଭୁଜି ଖାବାର୍ ଲାଗି ସମାଜ ଏ, ବୁଝଲ? ନାହେଲେ ଆର୍ କିଛି ନୁହେଁ। ଇ ଗୁଟେ କଥା ଥି ତ ତୁଇ ସବୁ ମତେ ଏକଦମ ଶାନ୍ତି କରିଦଉଛୁ ବୋ। ନାଇଁ ଗୋ ବାପା, ତୁମର ଆମେ ସେବା ନାଇଁ କରମୁ ନା ରେ? ତୁମର ସେବା ନାଇଁ କରମୁ କେଁ ବାପା? ଆନୁନ୍ ଆନୁନ୍ ତ ଆନି ଆଇଛେଁ ବାପା, ତୁମେ ମୋର୍ ବାପା ପରେ ଆର୍ ତୁମେ ଫିର୍ ଏନ୍ତା କହେବ ଯେ ହେବା କେଁ? ଘର୍ ଦୁଆର୍ ଟିକେ ସମ୍ଭଲାସୁ ବୋଲିକରି, ଚାଷ୍ ବାସ୍ ଟିକେ ସମ୍ଭଲାସୁ ବୋଲିକରି, ହେଁ? ଆର୍ ଇ ଦେଖା ଶୁନା କରସୁ ସବୁ କାମ୍ କେ ବୋଲିକରି, ମତେ ତ କହେବାର୍ଟା କେ ନାଇଁ କହି ପାରବାର୍, ଯାହା କହେବାର୍ କଥା। ଯେ ନାଇଁ ଗୋ ବାପା, ଦୁଇ ବହନୀ ଆରାମ ସେ ଖେତ୍ କେ ମାନେ ପଲ୍ହା ରୁଇ ଯିବେ, ଲଟା ଘିଚି ଯିବେ, ଧାନ୍ ଦେଇ ଯିବେ, ଏଟା ବଢ଼ିଆ ନାଇଁ ହେବା? ଯେ ଫେର୍ ବି ରେ ବାବୁ ଟିକେ, ମତେ ଟିକେ ଭଲ୍ ନାଇଁ ଲାଗବାର୍ ବାବୁ, ବୁଝଲୁ କେଁ? ହଁ, ଯେ ଯାହା ହେଲା, ହେଲା ଗୋ ବାପା, ଆମେ ମନ୍ଦିରରୁ ଟିକେ ଆସୁଁ। ନୂଆ ନୂଆ ହେଇକରି ଆଇଛେ, ମନ୍ଦିରରୁ ଟିକେ ବୁଲେଇ କରି ଆନସି। ହେଲା? ହଉ, ଠିକ୍ ଅଛେ ସେ। ଯାଅ। ଯାଅ, ଆର୍ କାଁ କର୍ମା? ହାତ ଦେଇଦିଅ। ଚାହଲ ଗୋ ନନି, ବୁଲେଇ ନେମି ତତେ ବରଗଡ଼ ହାଟ। ଆଏସା, ମନ୍ଦିର୍ ଯିମା ବେଲେ ଉନ୍ନାଟା ଦେଇଦିଅ। ତମେ ଦେଇଦିଅ। ବସ। ବହୁତ ଦିନ ଉନ୍ନା ଦେବ, ବୁଝଲ? ଛି, ଲାଜ୍ ସରମ୍ ବଲବାର୍ ଜିନିଷ୍ ନାଇଁନ। ଇ ଘରେ ରହୁଛ ବେଲେ ଦେଖି ଚାହିଁ କରି ରହ, ବୁଝଲ ତ? ଇଟା କାଣା ଫାଲତୁ ହରକତ କରୁଛ ତୁମେ ମାନେ? ଛି। କାଣା ଛି କରସୁ ରେ? ହେଁ? ତୋତେ ଯେନ୍ ବିହା ହେଇକରି ଆନିଥିଲି ଯେତେବେଲେ ତୋର ଉନ୍ନା ଦିଆ ତୋର କେନ୍ତା ପ୍ରେମ ଉଛଲିଥିଲା? 4 ଦିନ ହେଲା ମତେ ହସ୍ପିଟାଲ ନେବାର୍, ହେଁ? ଆର୍ ହିନ୍ଦୁ ତୁମର କନିଆକେ ମନ୍ଦିର ବୁଲେଇ ନଉଛ? ଛି! ଯୋଉ ନ କାଁ ହେଲା, ହେତାକେ ପାରାସିଟାମଲ ଗୁଟେ ଆନିଦେମି ହେ, ଭଲ୍ ହେବା। ଆମେ ଚାଲ ମନ୍ଦିର ଯିମା, ଚାଲ। ଦେଖ ତ ଗୋ ବାପା, ତୁମର ଜୁଏଁକେ କେନ୍ତା ବୁଦ୍ଧିଟେ କରିଦେଲେ ଯେ, ହେଁ? ମୁଇଁ କାଣା ଭାବିଥିଲି ଆର୍ କାଣା ହେଇଗଲା? କାଁ ବୋଲିଥିଲି? ଯୋ ଆନି ଆଏବ ମୋର୍ ବୁହେନ୍କେ ଯେ କାମ୍ ବୁତା ଟିକେ କରି ଲାଗ୍ବାର୍। ମୋର୍ ଦେହ ଭଲ୍ ନାଇଁନ 2 ଦିନ ତକ୍ ବୋଲିକରି। ଲେକିନ୍ ନାଇଁ, ସେମାନେ ଯାଇକରି ସିଧା ବିହା ହେଇକରି ଆନି ଆଇଛନ୍। ହେଟା ଭଲ୍ କାମ୍ କରିଛନ୍ କେଁ କହ ତ? ହରେ କୃଷ୍ଣ, ଇ ବାବୁର୍ ଚାଲି ଚଲନଟା ଟିକେ ମତେ ସନ୍ଦେହ ଲାଗୁଥିଲା। ମୁଇଁ ଏନ୍ତା କରିଦେବା ବୋଲିକିରି ନାଇଁ ଜାନିଥାଇ ବୋ। ତୁଇ ଏଛିନି କହୁଛୁ ଯେ ମୁଇଁ ଜାନୁଛେଁ। ହରେ କୃଷ୍ଣ କରିଦେଲା ଆସିକିରି କାଏନ। ତାକର୍ ଗଲତି କିଛି ନାଇଁନ, ସବୁ ମୋର୍ ବୁହେର ଗଲତି ଅଛେ। ଲାଷ୍ଟକେ ମୋର୍ ଖାଇଲା ଭାତେ ଧୁଇଲ୍ ଝିଟି ଦେଲା। ହେନ୍ତା କରବାର୍ କଥା କେଁ କହ ତ? ହେଁ? 18 ବରଷ ବି ନୁହେଁ ହୁଏ, ଆର୍ ଏତ୍କି ବଡ଼ କାଣ୍ଡ କରିଦଉଛେ। ହରେ କୃଷ୍ଣ, ମନ୍ଦିର ଯାଉଛୁଁ ବୋଲିକିରି କହିଲେ। ମୁଇଁ ହେଠୁ କହିଲି, ମନ୍ଦିର ଯାଉଛ ବୋଲେ ଯ, ମନ୍ଦିର ଦର୍ଶନ କରିକିରି ପଲେଇ ଆଇବ। ହରେ କୃଷ୍ଣ କରିଦେଲେ ମନ୍ଦିରକୁ ଯାଇକିରି। ମୁଇଁ କଣ ଜାନିଥିଲି ଏନ୍ତା ହବ ବୋଲିକିରି? ଦେଖ ବାପା, ତୁମେ ଆସିଛ ବେଲେ କିଛି ଗୁଟେ ଫଇସଲା କରି କରି ହିଁ ଯିବ, ମୁଇଁ କହି ଦଉଛେଁ। ମୁଇଁ ଆସିଛି ବେଲେ ଫଇସଲା କରିକିରି ଯିବି। ଆରୁ ଇ ଦୁହିକର୍ ହରେ କୃଷ୍ଣ ନାଇଁ କରିଦେଲି ବେଲେ ନାଇଁ, ମୋର୍ ନାଁ ବି ରାଧେକୃଷ୍ଣ ଗୋବିନ୍ଦ ଚରଣ ପଟ୍ଟନାୟକ ନୁହେଁ। ମରି ଯାଇଥିଲେ ଠିକ୍ ହେଇଥିତା। ଏତେ ଲୋକକୁ କରୋନା ଖାଏଲା, ଆର୍ ମତେ କାଏଁ ଯେ ନାଇଁ ମଲା ଯେ ମରଣ ଖିଆ ମରବା ଯେ ଖପ୍ବା ଯେ, ଛି। ହରେ କୃଷ୍ଣ, ତୁଇ କାହିଁକି ମରବୁ? ହେଟୁରେ ମରବେ ଦେଖବୁ, ଟୁରାକୁ କେନ୍ତି କରବି ଯେ ଦେଖବୁ ର ଖାଲି। ନାଇଁ ଗୋ ବାପା, ହେନ୍ତା ନାଇଁ କହ। ମୁଇଁ ପଛକ ମରି ଯାଏସି, ଲେକିନ୍ ସେମାନେ ଯାହା ହେଲେ ବି ମୋର୍ ପତି ପରମେଶ୍ୱର ଆନ୍। ହଁ, ତୁଇ କହୁଛୁ ବେଲେ ହରେ କୃଷ୍ଣ ନାଇଁ କରୁଁ। ଚାଲ ଘରକୁ ଚାଲ, କଥା ହେବା। ହରେ କୃଷ୍ଣ, ହରେ କୃଷ୍ଣ। ବୁଝଲ ସମଧି, ଯେନ୍ ଘଟଣାଟା ଘଟି ଯାଇଛେ ଆମର୍, କେନ୍ତା କରି ମୁଇଁ ଆରମ୍ଭ କରମି ଯେ ମୋର୍ ମୁଡ୍ କାମ୍ ନାଇଁ କରବା। ହରେ କୃଷ୍ଣ, ଆଉ କଣ କରବା ସମଧି, ସବୁ ତ ଦେଲେନ ହରେ କୃଷ୍ଣ କରି, ଆଉ ମୁଁ କଣ କହେବି ଏଥିରେ? କାଣା ହରେ କୃଷ୍ଣ ଗୋ ବାପା, କାଣା ହରେ କୃଷ୍ଣ? ସିଧା ସିଧା ତ କହେ ତ କି ବିହା ହେଲେନ ବୋଲି। ହଁ, ଏତ୍କି ଶିକ୍ଷିତ, ହେଁ? ଇ ଏଭୁ ଏଛିନି ଚଢ଼ି ବସଲାନ ବେଲେ ତ ନାଇଁ କହନ, ଆଗ୍କେ ଆଉ କେନ୍ତା ହେବା ଯେ? ବଡ଼ ଲୋକର୍ ମଝାତି କହୁଛୁ ତୁଇ। ହରେ, ତୋର୍ ଦାଁତଟା ଦେଖାଲେ ଯେ ଚଲେ, ହେଁ? ଇହା ଯେନ୍ ତୁଇ ହେଟା କହେବାର୍ ଥିଲା, ହେଁ? ଶୁନ, ଫଇସଲା କାଣା ହେବା ଯେ ଆମର୍ ବଡ଼ ବଡ଼ଖା ମାନେ ଅଛନ୍ ପରେ, ଷ୍ଟାର୍ଟ କର। ଆରେ କାଣା କର୍ମା ସମଧି? ଦେଖୁଛ ତ, ଘଟଣା ଘଟି ସାଇଲାନ। ଘଟି ଗଲା ପରେ ଆର୍ ଫିରି ଆଏସି କେଁ? ହଁ, ସତ କହୁଛ ସମଧି। ତାକୁ ଟିକେ ହରେ କୃଷ୍ଣ କରିଦେଲେ ହବ, ଆର୍ ଆମେ କାଁ କରି ପାରମା କେଁ ଇ ଛୁଆକର୍ କଥାରେ? ହଁ, ଠିକ୍ କହୁଛ ସମଧି ଯେ, ଇ ଦୁଇ ଝିଅ ପଟି ରଟିକରି ରହେଲେ ସିନେ। ନାଇଁ ବାପା, ମୁଇଁ ଗୁଟେ କଥା କହି ଦଉଛେଁ, ଇ ଯଦି ଇ ଘରେ ରହେବା କି ନି, ମୁଇଁ ନାଇଁ ରହିପାରେ ବିଲକୁଲ ବି। ଇଟାକେ ଜଲଦି ନିକାଲ କର। କାଣା? ଯଦି ଇ ନିକଲିବା କି ନି, ଇତାର ସାଙ୍ଗେ ମୁଇଁ ଭି ନିକଲି ଯିମି, କହି ଦଉଛେଁ। ଦେଖ ନାନୀ, ମୁଇଁ ତ ଆଡଜଷ୍ଟ କରବାର୍ ଲାଗି ଚାହୁଁଛେଁ, ତୁଇ କାଏଁ ଯେ ଏନ୍ତା ହଉଛୁ? ଆରେ, ସେ ତ ରାଜି ହେଲାନ, ତୁଇ ଏନ୍ତା କାଁ ହେଲେ ଏନ୍ତା ହଉଛୁ କହ ତ, ହେଁ? ତୋର୍ ସେବା କରବା ବୋଲି ମୁଇଁ ମୋର୍ ଶାଲୀକେ ଧରି କରି ଆନିଛେଁ। ଲୋକ୍ କହେସନ୍ ଶାଲୀ ଅଧା ଘରବାଲି ବୋଲି, ଲେକିନ୍ ମୁଇଁ କହୁଛେଁ ମୋର୍ ଶାଲୀ ପୁରା ଘରବାଲି। ହେଁ?